ଜୟ ଜଗନ୍ନାଥ, ଜୟ ଭୋଲାନାଥ। ଫିର୍ ଥରେ ନୂଆ କରି ରୋଷ୍ଟ ଭିଡିଓ ନେଇକରି ଆସିଛୁଁ। କାର୍ ଉପରେ କି ଜୋ ଜୋ ଯୁଗେଶ ଉପରେ। ଜାନିଛ ଭାଇ, ବୋଲ ବମ୍ କରିଥିଲା, ବହୁତ ଦିନ ହେଇଗଲା ନା, କିନ୍ତୁ ତାର୍ ଉପରେ ରୋଷ୍ଟ ଭିଡିଓ ମୁଇଁ ନାଇଁ ଏକା ଦେଖିଥିଲି। ତ ମୁଇଁ ତାକେ ଆଜ୍ ରୋଷ୍ଟ କରମି, ହେଲା। ବୋଲ ବମ୍ ନାଁ ନେ ସେ କେନ୍ତା କମେଡି ବନେଇଥିଲା, ମୋର୍ ଖରାପ ଲାଗଲା, ଦେଖିଲି, ବହୁତ କଷ୍ଟ ଲାଗଲା। ତ ରୋଷ୍ଟ ଭିଡିଓ ନେଇକରି ଆସିଛେଁ, ତ ଚାଲ ଷ୍ଟାର୍ଟ କରୁଁ ହେନ୍ତିଲେ। ବୋଲ ବମ୍, ବୋଲ ବମ୍। ଚଲ ଯା। ବୋଲ ବମ୍। କେ ଯାଉଛ ଭାଇ, କେନ୍ କେ ଯାଉଛ ଦୁଇ ଲୋକ୍, ହେଁ? କେନ୍ କେ ଯାଉଛ? ଟୁକିର୍ ମନକେ ଦେଖଲ, ତମେ ତ ବୋଲ ବମ୍ କରୁଛ କେଁ? ଟୁକିର୍ ମନକେ ଦେଖଲ ଯେ କାଁ କାଁ ଯାଉଛ ହେନେ, କହ ତ। नहीं, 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 सालुंके, यहाँ कुछ तो गड़बड़ है, जरूर कोई ना कोई गड़बड़। ମା ଗୋ। ଚା ମୁଇଁ ତମେ କମେଡି ବନେଇସ, ଏଟା କମେଡି କାଜେ ଏ, ସିରିୟସ୍ ନେବା କଥା ନାଇଁ ସେ। ତ ଭଗବାନ ନାତି ଏନ୍ତି ଜିନିଷ୍ ବି କମେଡି କରବାଟା ନାଇଁ ସେ। ଭଗବାନ କେ କାଣା ଭାବି ଦେଲ କହ ତ? କମେଡି କରବ କେ ଭଗବାନ ନାଁ ନେ, ହେଁ? ବୋଲ ମା ଗୋ ବେଲେ ବୋଲ ବମ୍, ମା ଗୋ, ବୁଆ ଗୋ ବୋଲ ବମ୍। ଇଟା କାଁ ତାମାସା ଲଗେଇଛ କି ସିରିଏଲ ଗୁଟେ ଚାଲୁଛେ ଶୋ? ବୋଲ ବମ୍ ଭଗବାନ ନାଁ ନେ ହେନ୍ତି କହିବାଟା କା ଖରାପ ହେ। ହେଲା। ଆର୍ ତମକେ କାଣା କହିବି ମୁଇଁ? ବୋଲ ବମ୍, ବୋଲ ବମ୍, ବୋଲ ବମ୍, ବୋଲ ବମ୍। ନମ୍ବର ମାଙ୍ଗ, ନମ୍ବର ମାଙ୍ଗ। ତୁଇ ମାଙ୍ଗ, ତୁଇ ମାଙ୍ଗ। ନମ୍ବର ଟିକେ ଦେବ କେଁ? ବୋଲ ବମ୍, ବୋଲ ବମ୍। ଦା, ତମେ ନମ୍ବର କାଁ କରବ? ତମେ ତ ବୋଲ ବମ୍ କରୁଛ କେଁ? ନମ୍ବର କାଁ କରବ ହୋ? ନମ୍ବର ଲେଖ ବୋଲୁଛ ଯେ। ତମେ ତ ବୋଲ ବମ୍ କରୁଛ, କିଛି ନି, ଫୋନ୍ ବି ନି ଧରିଥିବ। ଆରୁ ଡଟ୍ ପେନ୍, ଖାତା ଯାଁଟା ବି ନି ଏକେ ଧରଲାର, କେନ୍ତା ନମ୍ବର ଲେଖବ କହ? ଆର୍ ନମ୍ବର କାଁ ଆଜ୍ ମାଗୁଛ? ବୋଲ ବମ୍ କରବାର ଅଛି କର। ଆରୁ ଭଗବାନ ନାଁ ନେ କାଁ ଏନ୍ତି ବଦନାମ ଯେନ୍ ୱାର୍ଡ ମାନେ କହୁଛ, ଏଟା ଆମକେ ଭଲ୍ ନାଇଁ ଲାଗବାର ହେଲା। ହେଥିର୍ ଗୁନି ମୁଇଁ କହୁଛେଁ। ଆର୍ ଯେତେ ବି ଆମର୍ ମହାକାଲ ଭକ୍ତ ମାନେ ଅଛନ୍ ନା, ସେମାନକେ ବି ଇଟା ଭଲ୍ ନାଇଁ ଲାଗବାର, ଜାନିଛ ତ। ହେଲା, ବୋଲ ବମ୍ ଭଗବାନ ନାଁ ନେ ନିକେ ଖରାପ, ନମ୍ବର ଟିକେ ଦେବ କାଁ ବୋଲ ବମ୍। ଇଟା ଗୁଟେ କାଁ ତାମାସା ଲଗେଇଛ? बात तो सही है। ଖାଇ କରି ମରବ। ବୋଲ ବମ୍, ବୋଲ ବମ୍। ଖାଇ କରି ମରବ। ବୋଲ ବମ୍, ବୋଲ ବମ୍। ଖାଇ କରି ମରବ। ଆମେ ତ କେବେ ନେଇ ଶୁନଲାର୍ ପ ଖେଇକିନା ମରବ। ବୋଲ ବମ୍ କରବା ନେ ଆମେ କେବେ ନେଇ ଶୁନବାର୍ ତା ପ ଖେଇକିନା ମରବ, ହେଲା। ଇଟା ମାନେ ଇ ୱାର୍ଡ ମାନେ ଆମେ ନେଇ ଶୁନିଥିର୍, ତ ଆମେ ଶୁନଲୁ ଭାଇ, ଏକ ନମ୍ବର ଲାଗଲା, ତମେ ଏକା ଭକ୍ତି ହେ, ହେଲା, ଆର୍ ବାକି ଲୋକ୍ କରବାଟା ଭକ୍ତି ନାଇଁ ସେ। ଭିଡିଓ ଯାହାକେ ଖରାପ ଲାଗିଛେ, ସେମାନେ ଡିସଲାଇକ୍ କର, ଆଉ ମୋର୍ ଭିଡିଓ ଯାହାକେ ପସନ୍ଦ ଲାଗିଛେ ଭାଇ, ସେମାନେ ଲାଇକ୍ କର। ମୁଇଁ କହେବାକେ କାଣା ଚାହୁଁଛେଁ, ହେଟା ଶୁନ। ଏବେ ନିକେ ମାନସିକ ଗୋଟେ ରଖିଛ, ହେଲା, ତମର୍ ମନ୍ ଥି ଗୋଟେ କଥା ରଖିଛ, ବାହାରେ ଗୋଟେ କଥା କହୁଛ ବେଲେ ହେଟା ମାନସିକ ଯେନ୍ଟା ବି ରଖିଛ ବେଲେ ପୁରା ହେବା କି? ଯେତେ ମନ୍ଦିର ଯାଅ, ଯେତେ ବଡ଼ ତୀର୍ଥ ଯାଅ ଭାଇ, ସେଟା ପୁରା ନାଇଁ ଏକା ହୁଏ। ହେଥିର୍ ଗୁନି କହୁଛେଁ, ଯେନ୍ ଜିନିଷ୍ ବି କରବ, ମନ୍ ଭିତରେ ରଖିକିନା କର, ପୁରା ଏକ ଦିନ ପୁରା ସଫଲ ଏକା ହେବା ହେଲା। ତ ଭକ୍ତି ନାଁ ନେ ଦେଖୁଛ କେନ୍ତା କେନ୍ତା ଏବେ କମେଡି ହେଇଯାଉଛେ, ଟିକେ ଭଲ୍ ନାଇଁ ଲାଗେ ତ ରୋଷ୍ଟ ଟିକେ କରିଦେସି ଭାବିଲି, ରୋଷ୍ଟ କରିଦେଲି। ତ ଖରାପ ଲାଗିଛେ ବେଲେ ଡିସଲାଇକ୍ କରିଦିଅ, ଆର୍ ଭଲ୍ ଲାଗିଛେ ଯାକେ ସେୟାର କରିଦିଅ, ଆଉ କମେଣ୍ଟ କରବାଟା ନାଇଁ ଭୁଲବ। Thank for watching, guys, thank you.